ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଆଜି ହେବା ଆମର୍ ଗୁଡ଼ର୍ ଅର୍ସା ପିଠା। ଏଟା ଅର୍ସା ପିଠା କର୍ମା। ଚଉଲ୍ ତ ପହେଲା ଗ୍ରାଇଣ୍ଡର୍ ନେ କୁଟ୍ମା, ଗୁଣ୍ଡ କର୍ମା। ଏଟା ଷ୍ଟାର୍ଟ ହେଇଗଲାନ ଚୁନା କୁଟା, ସେ ଘଡ଼ି ସରିଯିବା। 3:01କେ ମୂଲ୍ କନୁ, 3-6 ମିନିଟ୍କେ ଏତ୍କି ତକ୍ ହେଇଗଲାନ, 15କେ ଖତମ୍ ହେଇଯିବା। ଫିର୍ ପିଠା ବନାମା ଯେ ଏଛେନ୍ ନାଇଁ ପଛେ। ରେଡ଼ି ହେଇଗଲା ଆମର୍ ଚୁନା, ସବୁ ସରଲା ଖତମ୍। 10 ମିନିଟ୍ ଥି, ମୁଇଁ 15 ମିନିଟ୍ ଲାଗ୍ବା ବୋଲୁଥିଲି, 10 ମିନିଟ୍। ଇଭିନିଂ, ଏଇଟା ଆମର୍ ଯେନ୍ ଅର୍ସା ପିଠା ବେଲାକେ ଚୁନା ନି କୁଟିଛୁଁ, ହେତୁର୍ ଅର୍ସା ପିଠା ହେବା, ଗୁଡ଼ର୍ ଅର୍ସା। ଏଇଟା ରାଇସ୍ ଟିକେ ଭାଜୁଛେଁ ମୁଇଁ ଲଗାବାର୍ ଲାଗି। ଭଲ୍ ଲାଗ୍ସି ରାଇସ୍ ଟିକେ ନଡ଼ିଆ ଟିକେ ଦେଲେ। ନଡ଼ିଆ ନି ଦଉନ, ରାଇସ୍ ଦେମା। ଆର୍ ଉପରେ ରାଇସ୍ ଦେଲେ ବି ହେସି ଯେ ବେଶୀ ରାଇସ୍ ୱେଷ୍ଟ ହେସି ଉପରେ ଦେଲେ, ବାଃ ବେକାର୍ ଏ। ହେଥିର୍ ଲାଗି ଖାଲି ଭିତରେ ଦେମାନ, ତାରପରେ ଗୁର୍ ପାଗ କର୍ମା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ହେଇଗଲାନ ରାଇସ୍, ଫୁଟ୍ ଫାଟ୍ ଫୁଟଲାନ, ବାସ୍ନା ବି ହେଲାନ କଅଁର୍। ଏଟା ଗୁର୍ ମୁଇଁ ବସେଇଦେଲିନ ପାକ୍ କରବାର୍ ଲାଗି, ଛନି ଲାଗ୍ବା ବଲ ତ ଅଧା ଘଣ୍ଟା। ଗୁର୍ ପାକ୍ ଚାଲିଛେ, କିଛି ନି ହେବାର୍ ତେଲ୍, ପାଏନ୍ ହେଇଛେ। ଚୁନା ଏଇଟା, ଏଇଟା ରାଇସ୍। ଏଟା ଗୁର୍ ନିକେ ହେଇ ଆସ୍ଲାନ, ଆର୍ ଗୁର୍ ହେଇ ଆସ୍ଲେ ନିକେ କଲର୍ ବି ଟିକେ ଟିକେ ଚେଞ୍ଜ ହେଇ ଆସୁଛେ, ହେଇ ଆସ୍ଲାନ ଟିକେ। କେନ୍ତା ହେଇଛେ ଦେଖୁନ୍ ଟିକେ, ପାଗ ଟିକେ ନି ହେବାର୍ ତେ। ଇ ସବୁଆଡ଼େ ଯେନ୍ ନି ପେସରୁଛେ କେଁ, ଏନ୍ତା ନି ପେସରିନ, ଗୁଟେ ଜାଗାରେ ଏକା ପଡ଼ବା ସେଟା। ଆର୍ ଢେଣା ହେବା ବେଲେ ହେଇଗଲା ବଲବା ଜଣା ପଡ଼ବା ପାଗ୍ଟା। କେତେ ସୁନ୍ଦର ଦିଶୁଛେ। ଏଛେନ୍ ତ ହେଇଗଲା କି? ହଁ, ହେଲା ନା। ହେଲା, ଦେଖ। ପାକ୍ ହେଲା କେନ୍ତି ଦେଖ। ହଁ, ହେଲା ନା। ହେଲା? ହେଇଗଲା ଆମର୍ ଗୁର୍ ପାକ୍, ଏଛେନ୍ ଦେମା ସବୁ ଜିନିଷ୍, ହେଲା। ହେଲା କେଁ? ଏ ରାଇସ୍ ବି ଦିଅ, ରାଇସ୍ ବି ଦେବ। ବନ୍ଦ କରିଦେମା କେଁ? ହଁ, ଦେଇଦେମି ସବୁ। ହଏ। ତରୁ, ତରୁ। ଯୋ ହେଲା। ଗୁର୍ କେ? ନାଇଁ, ଚୁନା। ନାଇଁ, ନାଇଁ, ବଢ଼ିଆ ହେବା। ଘାଟି ଦିଅ ସବୁ। ଚାଲିଛେ, ନନି ପିଠା ଖାଇଗଲାନ, କେନ୍ତା ଲାଗୁଛେ କହେବା। କେନ୍ତା ଲାଗୁଛେ ରେ? ଟେଷ୍ଟି। ଟେଷ୍ଟି କେଁ? ହଁ। ଏଟା ଚୁଇଲା ଆଡ଼େ ଜଲେଇଥିନୁ ଯେ ଫିର୍ କୁହୁଲା ହେଇଗଲା, ଫିର୍ ଇଆଡ଼େ ଟ୍ରାନ୍ସଫର୍ ହେନୁ। ତୁରି ଚାଲିଛେ ଏଇଟା, କେନ୍ତା ଫୁଲୁଛେ ଖାଲି ଦେଖ, ଗୁରର୍ ଅର୍ସା। ପୁରା ଥାଲି ହେଇଗଲାନ ଏଇଟା। ଗୁଟେ ଅଧେ ହେନ୍ତା ବି ହେଇଯାଉଛେ, ଲାଲ୍ ବି ହେଇଯାଉଛେ। ଏଟା ପାତଲଘଣ୍ଟା ଗୁଟେ ପୁଡ଼ାବାର୍ ଲାଗି ରଖିଛୁଁ। ଚିପି କରି ଖାଏବା କି। କାର୍ ଅର୍ସା ପିଠା ଦରକାର ବୋଇଲେ କଣ୍ଟାକ୍ଟ କରବ, ମେସେଞ୍ଜରରେ ମେସେଜ୍ କରବ, ବନେଇଦେମୁ ଏନ୍ତା, ନେବ ବିହାଘର ମାନେ, ଗାଁ ମାନେ ଯିବ। ସବୁ ସରଲା। କେନ୍ତା ହେଇଛେ ପିଠା ଯେ କହେବ ଟିକେ କମେଣ୍ଟରେ।